ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆମର ଫାର୍ଷ୍ଟ ବ୍ଲଗ୍ ଏ ତୁମାର ମନକେ ସ୍ୱାଗତ ଜଣାଇଟି। ଆମେ ସୁମି, ଆର୍ ଆମେ ତ ଭାଲା ଅଛି, ତୁମାର ମାନେ କିରକମ୍ ଅଛ କମେଣ୍ଟ କରିକି ଜାଣିବ। ଆର୍ ଆମେ ଆମର ରୁମ୍ ଦେଖାଇଟି, ଚଲ। ଦେଖ ସାଙ୍ଗମାନେ, ଆମେ ଯୋଉଠିଟା ଅଛି ସେଠିକାର ଭ୍ୟୁ, ସକାଳ ସକାଳର ଭ୍ୟୁ କତ ସୁନ୍ଦର ହେଇଛେ ଦେଖ। ଆର୍ ଏଟା ହେଲା ଆମନକେ ଛାତ, ଯୋଉଠିଟା ଆମେ ଏଖନ ଅଛି ବର୍ତ୍ତମାନ, ଏଟା ଆମନକେ ଛାତ। ଆର୍ ସେଇଠିଟା ଗୋଟେ କି କହେ ସେଟା ମସଜିଦ୍ ଅଛି। ସବୁଦିନ 5ଟାର ସମୟ ଆଲ୍ଲା ଡାକିଦାଏ। ତ ଆର୍ ଆମେ ଆମର ରୁମ୍ ଦେଖାଇଟି ଚଲ। ଏଠି ଗୋଟେ ତୁଳସୀ ଗାଛ ଅଛି। ତ ସକାଳ ସକାଳ ଗୋଟେ ଆଣ୍ଟି ଅଛି, ପୂଜା କରେ। ଚଲ ଦେଖାଇଟି ଆମନକେ ରୁମ୍ କିରକମ୍ ହେଇଛେ ଟିକେ କହିବ। ହେଲା ସିଢ଼ି ଆମନକେ, ମାନେ ଥାର୍ଡ ଫ୍ଲୋରରେ ରହି। ଓ ଯେ ରୁମଟା ଦେଖ ତ, ଓ ରୁମଟା ଆମନକେ। ଆର୍ ଚଲ ରୁମଟା ଖୁଲିକି ଦେଖାଇଟି। ଏମିତି ହିଁ କହିଲା।